ହେ ଗାଇଜ୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆପଣଙ୍କୁ ମୋର୍ ମିନି ବ୍ଲଗ୍ ତି। ଆଉ ଇଟା ଥିଲା କାଲିର ମିନି ବ୍ଲଗ୍। ଆମେ ଇଟା ଦୁଇ ବହନୀ ବାହାରି ଗଲୁ ଲଞ୍ଚ ଲାଗି। ରାଉରକେଲାରେ ଗୁଟେ ନ୍ୟୁ ରେଷ୍ଟୁରାଣ୍ଟ ଖୋଲିଛେ, ତ ହେଟା ଆମେ ଏନ୍ଜୟ କରି କରି ଇଟା ଆମେ ଦୁଇ ବହନୀ ଚାଲୁଛୁଁ। ମୁଇଁ ଗାଡ଼ି ଚଲଉଛେଁ, ନାନୀ ଇଟା ଭିଡ଼ିଓ ବନଉଛନ୍। ଆଉ ଇଟା ଆପଣମାନଙ୍କୁ ରୋଡ଼ର ଭ୍ୟୁ ଦେଖଉଛନ୍। ଦେଖୁନ୍, ବର୍ଷା ବି ଟିକେ ଟିକେ ପଡୁଥିଲା, ଫିର୍ ବି ଆମେ ଇଟା ଦୁଇ ବହନୀ ଧୀରେ ଧୀରେ କଥାବାର୍ତ୍ତା ହଲି ଝୁଲି କରି ଇଟା ଆମେ ଦୁଇ ଜଣ ଯାଉଛୁଁ ରାସ୍ତାରେ, ହେଲା। ତାପରେ ଇଟା ଆମେ ଦେଖୁନ୍ ରେଷ୍ଟୁରାଣ୍ଟ ପାଖାପାଖି ପହଞ୍ଚି ଗଲୁନ। ତାରେ ଫାଇନାଲି ଆମେ ରେଷ୍ଟୁରାଣ୍ଟ ପହଞ୍ଚି ଗଲୁ। ଦେଖୁନ୍, ବାହାରର ଭ୍ୟୁ ମସ୍ତ ହି ଅଛେ। ନ୍ୟୁ ରେଷ୍ଟୁରାଣ୍ଟ ଖୋଲିଛେ, ବହୁତ ହି ଭଲ୍ ଲାଗଲା ମତେ ସେ ଜାଗାକେ ଯାଇକରି। କେତେ ସୁନ୍ଦର ସୁନ୍ଦର ଛୋଟ ଛୋଟ ଟ୍ରି ଗୁଡ଼ା ଲଗେଇଛନ୍ ଦେଖୁନ୍। ହେଲା, ବହୁତ ହି ସେ ଜାଗାରେ ଭିଡ଼ିଓ ଫଟୋ ଆପଣମାନେ ଉଠେଇ ପାରବେ। ମତେ ବହୁତ ହି ଭଲ୍ ଲାଗଲା। ଦେଖୁନ୍, ବହୁତ ସୁନ୍ଦର ତାକର ସଜେଇଛନ୍ ବ୍ୟାକଗ୍ରାଉଣ୍ଡ, ହେଲା, ଚାରିଆଡ଼େ। ଦେଖୁନ୍, ଇଟା ଏନେ ରାନ୍ଧା ବାଢ଼ା କିଚେନ୍ ଅଛେ, ଦେଖୁନ୍। ତାପରେ ଆମେ ଇଟା ଭିତରକେ ଏଣ୍ଟ୍ରି କଲୁ। ଭିତର ଏଣ୍ଟ୍ରି ଦେଖୁନ୍, ବହୁତ ହି ସୁନ୍ଦର ଆଉ ବହୁତ ସୁନ୍ଦର ସଜାବଟ ଥିଲା ସେନେ। ତାପରେ ଇଟା ଆମେ ଦେଖୁନ୍, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ଏନେ ମୁଇଁ ଫଟୋ ଉଠାଲି, ବହୁତ ହି ଭଲ୍ ଲାଗଲା ମତେ ଏନର୍ ସଜାବଟ। ଏଇନେ ଗୁଟେ ଛୋଟୁ ପାର୍ଟି ଫାର୍ଟି କରବାର୍ ଲାଗି ଗୁଟେ ଛୋଟୁ ଇଟା ଗୁଟେ ବାର୍ ଟାଇପର ଅଛେ, ଦେଖୁନ୍। ତାପରେ ଆମେ ଭିତରକେ ଏଣ୍ଟ୍ରି କଲୁ ଲଞ୍ଚ କରବାର୍ ଲାଗି। ଆମର୍ ଜାଗା ଥିଲା ଦେଖୁନ୍ ଇନେ। ତାପରେ ଆମେ ଦୁଇ ବହନୀ ଇଟା ବସିଗଲୁ। ମେନୁରେ ଆମେ ଅର୍ଡ଼ର ଦେଇଦେଲୁ। ମେନୁରେ ଦେଖୁନ୍ ଆମର୍ ଆସିଥିଲା ମସାଲା ପାପଡ଼। ମୁଇଁ ଇଟା ଖାଉଛେଁ, ନାନୀ ଇଟା ଭିଡ଼ିଓ ବନଉଛନ୍, ମତେ ଦେଖଉଛନ୍, ଦେଖୁନ୍ ଆପଣମାନଙ୍କୁ। ତାପରେ ଇଟା ମେନୁରେ ମଗେଇଥିନୁ ଚିକେନ୍ ଆଉ ମଟନ୍, ନାନ୍, ବିରିୟାନୀ ସବୁ ମଗେଇଥିନୁ। ଦୁଇ ବହନୀ ମସ୍ତ ଏନ୍ଜୟ କରି କରି ଧୀରେ ଧୀରେ କରି ଖାଇନୁ କଥାବାର୍ତ୍ତା କରି। ଆଉ ନାନୀର୍ ସାଙ୍ଗେ ବୁଲି ଗଲେ ନା ମତେ ବହୁତ ହି ଭଲ୍ ଲାଗ୍ସି। ତାପରେ ଇଟା ଆମେ ବାହାରି ଗଲୁ ଘର୍ ଲାଗି। ଦେଖୁନ୍, ମୁଇଁ ଆପଣଙ୍କୁ ରେଷ୍ଟୁରାଣ୍ଟର ସବୁଆଡ଼େ ଦେଖେଇଦେଲି ଟିକେ। ଦେଖୁନ୍ କେତେ ସୁନ୍ଦର ଇନେ ଫଟୋ ସଟୋ ଉଠାଲୁ ଆମେ ଦୁଇ ବହନୀ, ହେଲା। ନଜାରା ହି ବହୁତ। ଇନେ ଆପଣମାନେ ଆସୁନ୍, ଭିଜିଟ୍ କରୁନ୍ ରେଷ୍ଟୁରାଣ୍ଟରେ, ବହୁତ ହି ଭଲ୍ ଲାଗଲା ଆମକୁ। ଖାନା ପିନା ବି ଭଲ୍ ଠିକ୍ ଠାକ୍ ଥିଲା, ଆପଣମାନଙ୍କୁ ବି ଭଲ୍ ଲାଗ୍ବା। ତାପରେ ଇଟା ଦେଖୁନ୍ ଘର୍ ଲାଗି ବାହାରି ଗଲୁ। ହେଲା, ମୋର୍ ଭିଡ଼ିଓ ମୁଇଁ ଇନେ ଏଣ୍ଡ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗଲା, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଜରୁର କରିଦେବେ। ତତେ ଲାଗି ବାଏ, ଜୁହାର।